ଚାଷୀକେ ପହେଲା ପାଏନ୍ ଦେବୁ, ତାରପରେ ତୋର କମ୍ପାନୀ ଆନିକରି ବସାବୁ। ଯେନ୍ ମାଟି ମୁଇଁ ଜନମ ହେଇଥିନି, ଯେନ୍ ମାଟି ଥିନି ବଢ଼ି। ସରକାରକୁ ବି ଜଣାଉଛୁ। ସାହିତ୍ୟ ବି କଥା କହେସି, ସେ ଅଞ୍ଚଲର୍ ଦୁଃଖ୍ ଦରଦକେ ଭେଟି ପାରସି, ତ ତହଁକ୍ କୁଟୁମ୍ ଦ୍ୱାରା ଝକେର୍ କବିତା ଆସର୍ ଥି ସେ ବୁଡ଼ି ଅଞ୍ଚଲର୍ କଥାକେ କବି କବୟିତ୍ରୀମାନେ ତାଙ୍କର୍ ଦୁଃଖ୍ ଦରଦକେ ଚିହ୍ନବେ ଆଏଜ୍। ତ ଚାଲୁନ୍ ଦେଖମା ସେ ତହଁକ୍ କୁଟୁମର୍ ଝକେର୍ ଆସର୍କେ। ସେ ବୁଡ଼ି ଅଞ୍ଚଲର୍ କଥା କହେଲା ଭିତରେ କବି ଲେଖକ ତହଁକ୍ କୁଟୁମକେ ଏକଜୁଟ କରି ସେ ବୁଡ଼ି ଗାଁ ମା'କେ ସେ ଜୀବନ ମେନକୁ ସମର୍ପିତ କରି କରି କବିତା କହୁଥିବାର କବିମାନକର୍ ଯେନ୍ ମହାଜୁଟ ଅଛେ ଆଏଜ୍, ତ ସେନ୍କେ ପହଞ୍ଚିଛୁଁ ଆଜକା। ଚାଲୁନ୍ ସେ କବିତା, ସେ ବୁଡ଼ି ଅଞ୍ଚଲର କଥାକେ କହେବେ କବି ଆଜ୍ଞାମାନେ। ତ ଆଜର ଭିଡିଓ ଇନୁ ମୂଲ ହେଇଛେ। ଚାଲୁନ୍ ଆଏଜ୍ ଦେଖମା ସେ କବିମାନକର୍ କେନ୍ତା ସେ ଗାଁ ମା'କେ, ସେ ମାଏଟ୍ ମହୁଲକେ କେନ୍ ପ୍ରକାରେ ଶବଦ ଦେଇକରି ଉପସ୍ଥାପନା କରୁଛନ୍। ତ ଚାଲୁନ୍ ଆଏଜ୍ ସେ ବୁଡ଼ି ଅଞ୍ଚଲକେ ଯିମା, କବିତା ଶୁନମା। ସମସ୍ତ ଅତିଥି, ସମ୍ମାନିତ ଅତିଥି, ସମ୍ପାଦକ, ସଭାପତି ସମସ୍ତେ ଯାଇକି ଆମେ ଶ୍ରୀରାମଚନ୍ଦ୍ରଙ୍କର ପ୍ରତିମୂର୍ତ୍ତିରେ ଧୂପ, ଦୀପ, ନୈବେଦ୍ୟ, ପୁଷ୍ପମାଲ୍ୟ ଅର୍ପଣ କରି ଆମେ ସଭା କାର୍ଯ୍ୟକୁ ଆଗେଇ ନେବେ। ଦୀପଂ ଜ୍ୟୋତି ପରଂ ବ୍ରହ୍ମଂ ଦୀପଂ ଜ୍ୟୋତି ଜନାର୍ଦ୍ଦନଂ ଦୀପଂ ଜ୍ୟୋତି ହରତେ ପାପଂ ଶୁଭଂ ଦୀପଂ ନମସ୍ତୁତେ। ବାତାଦିକୀଟଦୋଷେଣ ପତଙ୍ଗପତନେନ ଚ। ସାହିତ୍ୟ ସଭା ଆସର୍ ମୂଲ ହେଲା ଇନେ ମା ମାଟିର୍ କଥା ବି ଆପନା ଆପ୍ ଉପଜି ପଡୁଛେ। ସେ ବୁଡ଼ି ଅଞ୍ଚଲର୍ ଦୁଃଖ୍ ଦରଦକେ କବି କବୟିତ୍ରୀମାନେ ତାଙ୍କର୍ ଶବଦ୍ ଥି ପରସି ଦେବେ କବିତା। ଇନେ ରସିକ ସାହୁ ଆଜ୍ଞାଙ୍କର୍ 23 ନମ୍ବର କବିତା ସଂକଲନ ବି ଉନ୍ମୋଚନ ହେବା। ଛେଲିଆ ଭାଁରେ କିନ୍ଦ୍ରିଆ କବିତା ସଂକଲନ ଆପଣମାନକର୍ ସାମନାନେ ରଖା ହଉଛେ। ରସିକ ସାହୁଙ୍କର୍ କବିତା ସଂକଲନ। ସାହିତ୍ୟ ବି କଥା କହେସି, ପ୍ରଶାସନ ତକ୍ ପହୁଞ୍ଚାବାର୍ କବି ତାର୍ କଲମର୍ ଧାରେ ସବୁ ସମାଜର କଥାକେ ଗାରି ଦେସି। ରତାଖେଡ଼ ପଞ୍ଚାୟତର ସରପଞ୍ଚ ମହୋଦୟ, ମାଗୁରବେଡ଼ା ପଞ୍ଚାୟତର ସରପଞ୍ଚ ମହୋଦୟକୁ ସମ୍ମାନିତ କରାହଉ। ସେମାନଙ୍କୁ ଆଜି ନି ଭେଟବା ଭାବିଦେଲେ ଛାତି ଫାଟି ଯାଉଛି। ସେ ଉଦ୍ଦେଶ୍ୟରେ ମୁଇଁ ଲେଖିଦେଇଛେଁ ମୋ ଗାଁ। ମୁଇଁ କୋଶଲି ଭାଷାରେ ବି ଲେଖିଛେଁ, କିନ୍ତୁ ମତେ ଇଟା ବେଶୀ ଭଲ୍ ଲାଗଲା, ମୁଇଁ ଇଟା କହେମି ଆପଣଙ୍କର ମାନଙ୍କର ଠାନେ। ଗଡ଼ଶଙ୍କର ଡୁଙ୍ଗୁରି ପାଲି ସିନା ମହର ଜନମ ମାଟି, ତୋତେ ମାଗୋ ଆଜି ପାଣିରେ ଭସାଇ ଯାଉଅଛି ମୁହିଁ ଉଠି। ନାହିଁ ମୋର ମା, କିଏ ହେବ ସାହା, ନିଃସହାୟ ଆଜି ମୁହିଁ। କେତେ ଆଶା ମନେ ନେଇ ଲଢ଼ିଥିଲି ତୋତେ ବଞ୍ଚାଇବା ପାଇଁ। ଗାଁ ଗାଁ ବୁଲି ଯାହି ଦେଖିନି, ଗାଁ ତ ଦିଶଲା ନାଇଁ। ଗାଁର ମନୁଷ୍ ଆଜି ଗାଁ ତି ନାଇଁ। ମୋର୍ ମା କାନ୍ଦୁଛେ ରେ ଭାଇ, ମୋର୍ ଗାଁ କାନ୍ଦୁଛେ ରେ ଭାଇ। ଟିକେ ସୂଚନା ଭଲସେ ନାଇଁ ଜାଣି ପାରିଥାଇ, ସେଥିର୍ଲାଗି ଝଙ୍କେର୍ ଉପରେ ଲେଖିଛେଁ। ବୁଡ଼ି ଅଞ୍ଚଳର ପ୍ରତ୍ୟେକ ନର ନାରୀକେ ମୁଇଁ ପୁରା କେନ୍ତା କରି ଭଗବାନ ସଶକ୍ତ କରବେ, ସେଥିର୍ଲାଗି ଭଗବାନଙ୍କ ଠାନେ ମୁଇଁ ଗୁହାରି କରୁଛେଁ। ଭୁଲି ନାଇଁ ଯିବୁ ମା ମାଏଟ୍ ଭାଷା, ପାସରିବୁ ନାଇଁ ହୁରି। ଭୁଲି ନାଇଁ ଯିବୁ ମା ମାଏଟ୍ ଭାଷା, ପାସରିବୁ ନାଇଁ ହୁରି। ଭୁଲି ନାଇଁ ଯିବୁ ତିହାର ବାହାର, ଆମିଲ ପଖାଲ ଖୁରି। ଇ ବିଦେଶୀ ଶବଦ କାଏଁ ଲାଭ ବାବୁ, ପିଟୁଥିଲେ ଫଟା ଢୋଲକେ। ଇହାଦେ ବି ମୁଇଁ ଭୁଲି ନାଇଁ ପାରେ, ସୁର କଲେ ମାର୍ କୁଲକେ, ସୁର କଲେ ମାର୍ କୁଲକେ। ବାଟେ ଆଏଲା ବେଲକେ ଆଡବେଷ୍ଟର ତଲେ ଲୋକ୍ ଘରେ ରହୁଛନ୍, ସେ ଶାସନକେ ମୁଇଁ କହୁଛେଁ, ଆସିକରି ଆଡବେଷ୍ଟର ତଲେ ଘା ଶୁଇ ଦେଖୁ, କେନ୍ତା ଲାଗ୍ସି ସେ ଜାନି ପାରବା। ହେଥିର୍ ଲାଗି ମୁଇଁ କହେମି, ଆମର୍ ଲାଗି, ଆମର୍ ଭଲ୍ ଲାଗି, ଆମକୁ ଇ କଟକିଆ ଶାସନ ଥି ଯେତେ ଦିନ ତକ୍ ଚଲୁଥିମା, ତାକର୍ ସୁବିଧାରେ ଆଜି ଯେନ୍ ପାଏନ୍ ବନ୍ଧା ହେଇଛେ, ଯଦି 5000 ଲୋକକେ 10,000 ଲୋକ ଇଠାନେ ବିସ୍ଥାପିତ କରିଛନ୍, ଯଦି 100,000, 10,000 ଲୋକ ଯଦି ଭଲ୍ ଭାବେ ତାକର୍ ସ୍ଥିତି ପାଏନ୍ ଟିକେ ଦେବେ ବଏଲେ ତ ସେ ତାକର୍ ତାର୍ ମାନେ ଯେନ୍ ଦାନ କଲାଟା ସାଫୁଲ ହେବା। ଆର୍ ଯଦି ଆନିକରି କମ୍ପାନୀ ବସେଇ କରି ପାଏନ୍ ସବୁ ଦେଲା, ଆର୍ ତଲର୍ ଲୁକୁ ପାଏନ୍ ଟିକେ ବି ନି ଦେଲା ବଏଲେ ଇଥିର୍ ଭିତରେ କେତେ ତଫାତ୍ ରହେବା, ଆପଣମାନେ ଚିନ୍ତା କରୁନ୍। ସେଥିର୍ ଲାଗି ବୁଆର୍ ପୁଅ ବଏଲେ ତୋର୍ କୋଶଲ ମାଏଟ୍‌କେ ମୁକଲା ରେ। କୋଶଲ ମାଏଟ୍‌କେ ଆମେ ଯେତେବେଲେ କେ ନି ମୁକଲେଇ ପାରମା, ସେତେ ଦିନ ତକ୍ ଆମର୍ ଇ ଅବସ୍ଥା ହଉଥିବା। ଆମର୍ ଦୁଃଖ ବୁଝବାର୍ ଲାଗି କିହେ ନାଇଁନ। ଶାସନ ତାର୍ ମନେ ମନେ କବାର କରବା। ସେଥିର୍ ଲାଗି ମୁଇଁ କହେମି, ବୁଆର୍ ପୁଅ ବଏଲେ ତୋର୍ କୋଶଲ ମାଏଟ୍‌କେ ମୁକଲା ରେ। ନି ହେତା। ଆମେ ଇଟା କରି ନି ଦେଇଥିତୁ କେତେବେଲେ। ରାଇଟ୍, ରାଇଟ୍। ତୁମେ 5000 ଲୋକ ମାରବ, ଆର୍ ତୁମେ କମ୍ପାନୀ ନୁ ତୁମେ ପିସି ଖାଇବ। ସେଥିର୍ ଲାଗି ମୁଇଁ ଚେତେଇ ନଉଛେଁ ସରକାରକେ, ଚାଷୀକେ ପହେଲା ପାଏନ୍ ଦେବୁ, ତାର୍ ପରେ ତୋର୍ କମ୍ପାନୀ ଆନିକରି ବସାବୁ। ଯଦି ନି ବସାବୁ, କୋଶଲ ରାଜ୍ୟ ଯେତେବେଲେ ଅଲଗା ହେବା, ସେତ୍କି ବେଲକେ ତାକୁ ପୁରା ଆମେ ମାନେ ତ ମରି ଯାଇଥିଲେ ବି ଯେତେବେଲେ ହଉ କୋଶଲ ରାଜ୍ୟ ଅଲଗା ହେବା। ଇତାକୁ ପୁରା ପିଟି ପିଟି କରି ଖେଦବାର୍‌କେ ପଡ଼ବା। ଗରିବର୍ ଲାଗି କଲୋନୀ ଘରଟେ ସେଥି ଖାଇଲେ ଲାଜ୍। ଆମର୍ ଇନୁ ବି କୁକୁର ମାନେ ଅଛନ୍। ଗରିବର୍ ଲାଗି କଲୋନୀ ଘରଟେ ସେଥି ଖାଇଲେ ଲାଜ୍। ଠକ୍ ଠିକାଦାର 10 ବିଲ୍ କଲେ କାମ କରୁଛନ୍ 5। ଫେର୍ ବି ଦେଶର ବିକାଶ କରୁଛୁଁ, ଫେର୍ ବି ଦେଶର ବିକାଶ କରୁଛୁଁ। ଭାଷଣ ମାରଲେ କେତେ, ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ବଢ଼ଲା, ଦୁଃଖ ବଢ଼ଲା, ଦରଦ ବଢ଼ଲା, କାଏଁ ରାତ କାଏଁ ଦିନ, କାଏଁ ରାତ କାଏଁ ଦିନ। ମାଏ ମାଏଟ୍ ସଭେ ହରେଇ ଦେଲେ, ମାଏ ମାଏଟ୍ ସଭେ ହରେଇ ଦେଲେ, ଆଖର୍ ନିଥରୁଛେ କେତେ। ଦୁଃଖର୍ କଥାକେ କାହାକେ କହେବେ, ଦୁଃଖର୍ କଥାକେ କାହାକେ କହେବେ, ହୁରୁଦ୍ କାନ୍ଦୁଛେ ସତେ, ହୁରୁଦ୍ କାନ୍ଦୁଛେ ସତେ। ବିସ୍ଥାପିତ ହେଲେ ମନୁଷ୍ ଜାତ୍, ବିସ୍ଥାପିତ ହେଲେ ମନୁଷ୍ ଜାତ୍, ତାର୍ ସାଙ୍ଗେ ପଶୁ ପକ୍ଷୀ। ବିସ୍ଥାପିତ ହେଲେ ମନୁଷ୍ ଜାତ୍, ତାର୍ ସାଙ୍ଗେ ପଶୁ ପକ୍ଷୀ। ମହାପ୍ରଭୁ ବି ଇନ ବିସ୍ଥାପିତ ହେଲେ, ମହାପ୍ରଭୁ ବି ଇନ ବିସ୍ଥାପିତ ହେଲେ, ଧ୍ୱଜା ତ ରହିଛେ ସାକ୍ଷୀ, ଧ୍ୱଜା ତ ରହିଛେ ସାକ୍ଷୀ। ଆର୍ ମୁଇଁ ତ ବିଶେଷ କିଛି ନି କହେ, ଆପଣମାନେ ସବୁ କବିତା ମାଧ୍ୟମରେ ଇନ ସବୁ ଜିନିଷ୍ ଜନଉଛନ୍, ସରକାରକୁ ବି ଜନଉଛନ୍ ଆଉ ଲୋକମାନକେ ବି ଜନଉଛନ୍। ତ ବିଶେଷ କିଛି ନି କହେ। ବାକି ଯୁବ ସମାଜକେ ମୁଇଁ ଗୁଟେ କଥା କହବାର୍ ଲାଗି ଚାହେମି କି ଇ ଅଞ୍ଚଳର ଯେନ୍ ଅବହେଲିତ ହେଇକରି ଅଛନ୍ ଲୋକ୍, ସେହି ଅବହେଲିତ ଲାଗି ବୋଲିକରି ଆପଣମାନେ ଆବାଜ ଉଠଉନ୍। କାଏଁ ଯେ କି ଆଜିର୍ ଦେଶର ଭବିଷ୍ୟତ ହଉଛନ୍ ଆଜିର୍ ଯୁବ ସମାଜ। ଆଜିର୍ ଯୁବ ସମାଜ ଯଦି ଭଲ୍ ରାସ୍ତାରେ ଯିବେ, ତ ଆମର୍ ଦେଶ ଭଲ୍ ରାସ୍ତାରେ ଯିବା, ନାହେଲେ ଆମର୍ ଦେଶ ବି ଏନ୍ତା ପାଏନ୍ ଯେନ୍ତା ଉହଲୁଛେ, ସବୁ ଏନ୍ତା କରି ଉହଲି ଯିବା। ତ ସେଥିର୍ଲାଗି ବୋଲିକରି ଯେତ୍କି ମା ମାଉସୀ, ଯେତ୍କି ଆଜ୍ଞାମାନେ ବି ଅଛନ୍, ସେମାନକେ ବି ଗୁଟେ ଅନୁରୋଧ କରିକରି କହେମି କି ତାଙ୍କର୍ ଯେନ୍ ପିଲା ଛୁଆମାନେ ବି ଅଛନ୍, ଏନ୍ତା ଯେନ୍ ଆନ୍ଦୋଳନ ହଉଛେ, ଆମର୍ ଅଞ୍ଚଳର ଉନ୍ନତି ଲାଗି ଯେନ୍ ଆମେ ଆବାଜ ଉଠଉଛୁଁ, ତାଙ୍କର୍ ପିଲା ଛୁଆମାନକେ ବି ସେହି ଆନ୍ଦୋଳନକେ ଜୋରରେ ବାବୁ ବୋଲିକରି କହବାର୍ କଥା। ଖାଲି ଅଲଗା ଆମର୍ ଘରର୍ ସାଇଡ୍‌ର ଲୋକ୍, ଘରର୍ ସାଇଡ୍‌ର ପିଲା ଛୁଆକେ ଆମେ ନି ଦେଖିକରି ନିଜର୍ ପିଲା ଛୁଆକେ ବି ସେହି ଆନ୍ଦୋଳନରେ ସାମିଲ କରବେ ବୋଲିକରି ଆଶା କରୁଛେଁ। ଏତ୍କି କହିକରି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ତହକ କୁଟୁମର୍ ସମ୍ପାଦକ ଆଜ୍ଞାକେ ପେଇଛୁଁ ଆଜକା, ସେ ଆଜ୍ଞାକେ ପେଇକରି ଆମେ ଧନ୍ୟ ହେଇଛୁଁ। କାଣା କହୁଛନ୍ ଜାନମା। ଆଜ୍ଞା, ଆପଣଙ୍କୁ ସ୍ୱାଗତ କରୁଛୁଁ। ଧନ୍ୟବାଦ ଆଜ୍ଞା। ତ ଆମେ ଅନେକ କ୍ଷେତ୍ରରେ ଦେଖିଛୁଁ, ଭିନ୍ନ ପ୍ରକାର ସାହିତ୍ୟ ସୃଷ୍ଟି ହେସି। ଇନେ ବୁଡ଼ି ଅଞ୍ଚଳର ସୁରତା ଥି କବିତା, ଝକେର୍ କବିତା ଆସର, ଇତାର ଉଦ୍ଦେଶ୍ୟ କାଣା ଥିଲା? ଆମେ ଇ ମାଟି ଯେନ୍ ବୁଡ଼ି ଯାଉଥିବା ଲୋକମାନଙ୍କୁ, ଗାଁମାନଙ୍କୁ, ଯେନ୍ତା ଗୁଟେ ଆମେ ଦିନ ଇଟା କରୁଛୁଁ, ଇ ଦିନ ଐତିହାସିକ ଦିନ କେନ୍ତା କରି ହେବା, ସବେ ତାକର୍ ହୁରୁଦ୍ ଭିତରେ ଯେନ୍ତା ରହିଯିବେ ଇ ଏରିଆର ଲୋକ୍, ସବୁ କବି କବୟିତ୍ରୀମାନଙ୍କର ଭିତରେ ସେ ଜାଗ୍ରତ କରବାର୍ ଲାଗି ଆମେ ଇ କାର୍ଯ୍ୟକ୍ରମ କରିଥିଲୁ। ଆର୍ ବୁଡ଼ି ଗାଁକେ ନେଇକରି କାର୍ କେନ୍ତା ସାହିତ୍ୟ ସୃଷ୍ଟି ହଉଛି, ସେ ଉପରେ କବିତାମାନେ ଆଜି କବିମାନେ ଆପଣ ଦେଖିଥିବେ ପରସି ଦେଇଛନ୍, ବହୁତ ସୁନ୍ଦର। ବିସ୍ଥାପିତମାନଙ୍କର ଦୁଃଖ ଦରଦକେ ନେଇକରି କବିତା ପରସିଛନ୍। ଆରୁ ସବକୁ କେନ୍ତା କରି ଭଲେ ରହିବେ, ସବେ ସେ ଶୁଭକାମନା କରୁଛନ୍। ଧନ୍ୟବାଦ। ଆପଣଙ୍କର ପ୍ରୟାସ ଅନେକ। ବଲାଙ୍ଗୀର ଜିଲ୍ଲାରେ ତହକ କୁଟୁମ୍ବ ବଏଲେ ଗୁଟେ ତରା ବାଗିର ସବୁଆଡ଼େ ଫୈଲି ଯାଇଛନ୍। ଇ ଛୋଟ ପ୍ରୟାସ ସମସ୍ତଙ୍କର ହୃଦୟ ରଚି ଯାଉ ବୋଲି ଆମେ ଆଶା କରୁଛୁଁ। ଆପଣ ଦୁଇ ପଦ କହିଥିବାର ଲାଗି କେତେ କେତେ ଧନ୍ୟବାଦ। ଆଜ୍ ତହକ କୁଟୁମ୍ବର ମୁଖ୍ୟ ସମ୍ପାଦକକେ ପେଇଛୁଁ, ଯେନ୍ଟା କି ବୁଡ଼ି ଅଞ୍ଚଳର ସୁରତାକେ ନେଇକରି ଯେନ୍ ଆୟୋଜନଟେ କରିଥିଲେ, ସାହିତ୍ୟ ସଭାଟେ କରିଥିଲେ, କାଣା ବୋଲଛନ୍ ଆଜ୍ଞା, ତ ଶୁନମା। ଆଜ୍ଞା, ଆପଣଙ୍କର ନାଁ ଗାଁ ଟିକେ ଦେଇକରି ଯେନ୍ ଦୁଇ ପଦ କହେତେ ବେଲେ ଦର୍ଶକ ଜାନତେ। କହୁନ୍, ଆପଣଙ୍କର ନାଁ ଗାଁ ଟିକେ ପରିଚୟ ଦେଇକରି କହୁନ୍। ମୋର୍ ନାଁ ଅର୍ଜୁନ କୁମାର ସାହୁ, ଯୁବକବି, ତହଙ୍ଗର ମୁଖିଆ ସମ୍ପାଦକ। ବୁଡ଼ି ଅଞ୍ଚଳକେ ନେଇକରି କବିତା ଆସରଟେ କରବାର ଆମର ବହୁତ ଦିନ ଭାବନା ଥିଲା। ଯେନ୍ ମାନେ ଇ ଗାଁ ମା ଛାଡ଼ିଛନ୍ ଜଗତ ଲାଗି, ଜଗତ ଉଦ୍ଧାର ଲାଗି, ସେମାନଙ୍କୁ ସମର୍ପିତ କରି ଆମେ ତ କିଛି ଦେଇ ନାଇଁ ପାରୁ କବି ଲୋକ, ସେମାନଙ୍କୁ ଖାଲି ଭାବର କବିତାଟେ କହିକରି ତାଙ୍କୁ ଆମେ ଆମର୍ ଭାବଟେ ଜଣାମୁ ବୋଲିକରି ଆୟୋଜନଟେ କରିଛୁଁ ଇ ଅଞ୍ଚଳ ଥି। ଯେନ୍ ମାଟି ମୁଇଁ ଜନମ ହେଇଥିନି, ଯେନ୍ ମାଟି ଥିନି ବଢ଼ି, ସେ ମାଏଟ୍ ପାଏନ୍ ପବନକେ ଆଏ ଯିମି ମୁଇଁ ଛାଡ଼ି, ସେ ମାଏଟ୍ ପାଏନ୍ ପବନକେ ଆଏ ଯିମି ମୁଇଁ ଛାଡ଼ି। ଇ ମାଟି ଜନମ ହେଇଥିନି, ଇ ମାଟି ଛୁଆ ବେଲେ ମୁଇଁ କେତେ ବେଲ୍ ଖେଲ୍ ଖେଲିଥିନି, ଇ ଗୁଡ଼ି ଥିନି ମୁଇଁ କେତେ ଅଧିଆ ପଡ଼ିଥିନି। ସେ ମାଏଟ୍, ସେ ଗୁଡ଼ି, ସେ ଘର୍ ଦୁଆର୍, ସାଙ୍ଗ ସର୍ତ୍ତା ସବୁ ଛାଡ଼ିକିନା ଯିମି। ଇଟା ଠାନୁ ଆର୍ ବଡ଼୍ ଦୁଃଖ କାଣା ହେଇପାରେ? ତ ସେହି ଅଞ୍ଚଳର ସେ ଲୋକମାନଙ୍କୁ ନେଇକରି ଆମେ ଗୁଟେ କବିତା ଆସର କରିଛୁଁ। ବିଶ୍ୱାସ ଅଛେ, ନିଶ୍ଚିତ ଭାବେ ସମସ୍ତଙ୍କୁ ଭଲ୍ ଲାଗ୍ବା। ଜୁହାର। ସେ ବୁଡ଼ି ଅଞ୍ଚଳର ଦୁଃଖ ଦରଦକେ ସାମନାକେ ଆନିକରି ସାହିତ୍ୟର ଗାର୍ ଥି ଯେନ୍ କବିମାନେ ବି ଦୁଇ ପଦ କହିଛନ୍, କେତେ ନି କେତେ ଧନ୍ୟବାଦ ତାହାଙ୍କୁ ବି, ଦେଇକରି ଦୁଇ ପଦ କହିଥିବା ଲାଗି ଧନ୍ୟବାଦ। ରହୁଛୁ। ପାନି କେତେ ଭିଜୁଥିଲେ ବିଚରେ, କେତେବେଲେ ଝାରା ତ କେତେବେଲେ ଡଙ୍ଗରେ। ଏନ୍ତା ଝକେର୍ ପାନି କେତେ ଭିଜୁଥିଲେ ବିଚରେ, କେତେବେଲେ ଝାରା ତ କେତେବେଲେ ଡଙ୍ଗରେ। ମୋର୍ ଗଛ୍, ମୋର୍ ଡୁଲି, ମୋର୍ ଖେତ୍, ମୋର୍ ଘର୍, କେତେ ଆଦର୍ ଥି କହୁଥିଲେ ରଡ଼ି ରଡ଼ି। ସବୁବେଲେ ସବୁଠାନେ ତାକର୍ ସାଙ୍ଗେ ଥିଲା ଗୁଟେ ଆପନାପନ୍। ହେଲେ ଆଏଜ୍ ସେମାନେ ଏକ୍ଲା, ହେଲେ ଆଏଜ୍ ସେମାନେ ଏକ୍ଲା। ଯେନେ ବି ଥିବେ ବାରି ହେଇଯାଉଥିବେ, ଯେନେ ବି ଥିବେ ସେନର୍ ପାଏନ୍ ପବନ୍ ଗଛ୍ ପତର୍ ସବୁ ଅକଲିଆ ଅକଲିଆ ଲାଗୁଥିବା। ସବୁ ଥାଇକରି ବି ତାକର୍ ପାସେ କିଛି ନି ଥିବା। ଆହା ବିଚରେ ପରର୍ ଖୁସି ଲାଗିର୍ ନିଜର୍ ଖୁସିକେ ଟଣ୍ଟି ଚିପିକରି ମାରିଲେ ଦେଖ ତ, ଆହା ବିଚରେ। ଧନ୍ୟବାଦ।